So hi friends, good morning to all of you. I hope ଆପଣମାନେ ସମସ୍ତେ ମା ସମଲେଶ୍ୱରୀ ଏବଂ ପ୍ରଭୁ ଜଗନ୍ନାଥଙ୍କର କୃପାରେ ଭଲରେ ଭଲରେ ଥିବ। ଲଙ୍ଗ ଟାଇମ୍ ଫ୍ରେଣ୍ଡସ୍, ମୁଇଁ ଭିଡ଼ିଓ ନାଇଁ ବନଉଥିଲି। ରିଜନ୍ ଇଟା ଏ କି ବହୁତ ସଂଘର୍ଷ ପରେ, ବହୁତ ଷ୍ଟ୍ରଗଲ୍ ପରେ ଗୁଟେ ଆପଏଣ୍ଟମେଣ୍ଟ ମିଲିଛେ। ତ ବର୍ତ୍ତମାନ ଯେନ୍ ଜିମ୍ମେଦାରୀ ମିଲିଛେ ୟା ଯେନ୍ ରେସ୍ପନ୍ସିବିଲିଟି ମିଲିଛେ, it's a huge responsibility on shoulder. ତ ମୁଇଁ ଇଆଡ଼େ ସିଆଡ଼େ ନିଜର ମାଇଣ୍ଡକେ ଡାଇଭର୍ଟ ନାଇଁ କରିକିରି କେନ୍ତା କରି ଟିଚର କଲେ ଗୁଟେ ମାନେ ଦୁଇଟା ୱାର୍ଡ଼ରେ କି ଗୁଟେ ସେଣ୍ଟେନ୍ସରେ ଆମେ ଏଟାକେ ବ୍ୟାଖ୍ୟା କରି ନାଇଁ ପାରୁ। ଟିଚର ମାନେ ହ୍ୟୁଜ୍ ରେସ୍ପନ୍ସିବିଲିଟି, ଦେଶର ବା ଆମର ରାଜ୍ୟର ଭବିଷ୍ୟତ ନିର୍ମାଣ କରସି, ଟିଚରର ହାତେ ସବୁ ଥିସି। ତ ଇ ଜିମ୍ମେଦାରୀକେ ମୁଇଁ ଭଲସେ ନିଭାମି, ତାକି ମୋର୍ ଯେତ୍କି ବି ଫୋକସ୍ ଅଛେ ଟୋଟାଲ ଶିକ୍ଷାଦାନ ଉପରେ ମୋର୍ କନସେନ୍ଟ୍ରେସନ୍ ରହେବା। ଆର୍ ଇଆଡ଼୍ ସିଆଡ଼୍ ସାଲାରୀ କେତେ ମିଲଲା, କାଣା ହେଲା, ଇ ସବୁ ଜିନିଷ୍ ଉପରେ ମୋର୍ ବିଲକୁଲ ବି ଫୋକସ୍ ନାଇଁ ଥାଇ। କିନ୍ତୁ ବର୍ତ୍ତମାନ ମୁଇଁ ଭିଡ଼ିଓ ବନାବାର ଲାଗି ବାଧ୍ୟ ହେଲି ଆର୍ ମଜବୁର ହେଲି ଇଥିର୍ ଲାଗି କି ବହୁତ ସାରା ଯାହା ବି ହଉ, 11,000 ସାଲାରୀ ଥିଲା, 11,100, କଟି କୁଟା କରି 9700 ଆସୁଥିଲା। ସେଟା ବି 4 ମାସ ଯାଏ ବି ସାଲାରୀ ନାଇଁ ଆସିଥାଇନ ପିଲାମାନଙ୍କର। ବହୁତ ଷ୍ଟ୍ରଗଲ୍। କିଏ 250, 300 କିଲୋମିଟର, 400 କିଲୋମିଟର ଦୂରରୁ ବି ଆସିଛନ୍, କିଏ କିଏ ମ୍ୟାରିଡ୍ ଅଛନ୍, ଝିଅମାନେ ବି ଅଛନ୍, ସେମାନଙ୍କର ଛୁଆ ପିଲା ବି ଅଛେ, କେନ୍ତା ଭଡ଼ା ନେଇକରି ସେମାନେ ରହୁଛନ୍, କେନ୍ତା ବହୁତ ବହୁତ ମାନେ ଭୟାବହ ପରିସ୍ଥିତି ଆର୍ ପୁରା ବହୁତ ଷ୍ଟ୍ରଗଲ୍। ବଟ୍ ଷ୍ଟିଲ୍ ସାଲାରୀ ନାଇଁ ପାଉଥିଲେ। କିଛି ଜାଗାରେ ପାଇଛନ୍, କିଛି ଜାଗାରେ ନାଇଁ ବି ପାଇବାର୍। ତଥାପି ମୁଇଁ ଭିଡ଼ିଓ ନାଇଁ ବନଉଥିଲି ଇଥିର୍ ଲାଗି କି କାହାରି ବି ମାଇଣ୍ଡ ଡାଇଭର୍ଟ ନାଇଁ ହଉନ ଇହାଦେ। ଯାହା ବି ହଉ ଗୁଟେ ଜଏନିଂଟେ ହେଇଯାଇଛେ, ମାନେ ସମସ୍ତେ ଶିକ୍ଷାଦାନ ଉପରେ ନିଜର ନିଜର ମାନେ କଣ୍ଟ୍ରିବ୍ୟୁସନ୍ ରଖୁନ୍, ତାକି ସେ ଏରିଆର ସମସ୍ତେ, ମାନେ ଆମର ସିନିୟର ବି ଟିଚିଂ ଷ୍ଟାଫ୍ ହଉ କି ଯେନ୍ ଅଭିଭାବକ, ଆମର ଯେନ୍ ତାଙ୍କର ଛୁଆମାନଙ୍କର ପ୍ୟାରେଣ୍ଟସ୍, ଗାର୍ଡିଆନ୍ ଯେନ୍ ରହୁଛନ୍, ସେମାନେ ବି ଜାନିପାରୁନ୍ ଯେ ଜଣେ ଅଲ୍ ଓଡ଼ିଶା ଲେଭେଲର କମ୍ପିଟେଟିଭ୍ ଏକ୍ଜାମ୍ ଦେଇକରି ପିଲାଟେ ଜଣେ କି ଦୁଇ ଜଣ ସେ ସ୍କୁଲରେ ଯଦି ଆପଏଣ୍ଟମେଣ୍ଟ ହେଇଛନ୍, ମାନେ ନିଶ୍ଚିତ ଭାବରେ they are very talented and ସେମାନେ ବହୁତ ଭଲସେ ତାଙ୍କର ସ୍କୁଲର ଯେନ୍ ସ୍ତରଟା ଥିଲା, ସେମାନେ ଅପ୍କେ ନେଇ ପାରବେ ବୋଲିକିରି ସମସ୍ତଙ୍କୁ ରିଏଲାଇଜ୍ ହେଇଯାଉ। ସମସ୍ତେ ପଢ଼ା ଉପରେ ଫୋକସ୍ କରୁନ୍, ଛୁଆମାନେ ବି ରିଏଲାଇଜ୍ କରୁନ୍, ହଁ, ସାର୍ ଆଇଛନ୍, ଆଜି ପଢ଼ାବେ। ଆମର ସିନିୟର ଷ୍ଟାଫ୍ ବି ସେନର୍ ଫିଲ୍ କରୁନ୍ କି ନାଇଁ, ନୂଆ ଉର୍ଜା ନେଇକିରି ଆସିଛନ୍ ନୂଆ ଟିଚର ମାନେ, ଏମାନେ ନିଶ୍ଚୟ ଛୁଆମାନଙ୍କର ଭବିଷ୍ୟତ ଗଢ଼ବେ ଆର୍ ଟିକେ ବେଟର ସ୍କିଲ୍, ବେଟର ମାନେ ଟେକ୍ନିକ୍ ଲଗେଇକିରି ପଢ଼ାବେ। ସେ ଗାଁର ଲୋକ୍ ବି ଜାନୁନ୍, ସେ ସ୍କୁଲର ଏରିଆର ଲୋକ୍ ବି ଜାନୁନ୍। ଏଥିରେ ଫୋକସ୍ ରହୁ ବୋଲିକିରି ମୋର୍ ବି ଗୁଟେ ଭାବନା ଥିଲା। ବେଶୀ ମାନେ କଚରା କରବାଟା ବି ଠିକ୍ ନୁହେଁ। ଯାହା ବି ହଉ, 9700 ଟଙ୍କା ସାଲାରୀ ଥିଲା। ସରକାର ଇହାଦେ ମତେ ଗୁଟେ ଜିନିଷ ବହୁତ ଖରାପ ଲାଗଲା, ବହୁତ ଖରାପ ଲାଗଲା ଇଟା ଯେ ଏକ ତ ଏତ୍କି ବଡ଼ ପଲିଟିକ୍ସ ଯେ ମାନେ ନିଜର ମାନେ କୌଣସି ଦାବିକେ ବା ନିଜର କୌଣସି ଆସ୍ପିରେସନ୍କେ, ହକ୍କେ ପାବାର୍ ଲାଗି ହେଲେ ଆନ୍ଦୋଳନ ଜଣେ କରିପାରବା। ଡେମୋକ୍ରେଟିକ୍ କଣ୍ଟ୍ରିରେ ବା ଗଣତାନ୍ତ୍ରିକ ଦେଶରେ ଇଟା ତାର ହକ୍ ଏ ଜଣେକର ଯେ ନିଜର କୌଣସି ଯଦି ଡିମାଣ୍ଡସ୍ ଥିବା ବେଲେ ସେ ଆନ୍ଦୋଳନ ମାଧ୍ୟମରେ ସେ ଜଣେଇ ପାରବା। କିନ୍ତୁ ଆନ୍ଦୋଳନ କରବାର୍ ଲାଗି ଶିକ୍ଷକକେ ବି ଜାଗା ନାଇଁ ମିଲଲା। ସରକାର ଏତେ ପଲିଟିକ୍ସ। ତାରପରେ ଆପଣମାନେ ସମସ୍ତେ ଦେଖୁଥିବେ ଯେ ମୋହନ ସାର୍ ଯେତେବେଲେ ଅପୋଜିସନ୍ ପାର୍ଟିରେ ଥିଲେ, ସେଇ ଟିଚର ଷ୍ଟାଫ୍କେ ଆସିକିରି ସାନ୍ତ୍ୱନା ଦଉଥିଲେ, ସପୋର୍ଟ କରୁଥିଲେ ଯେ ଆମେ ଅଛୁଁ, ବିଧାନସଭାକେ ବିଲକୁଲ ବି ଆମେ ଅଚଳ କରିଦେମୁ, ବିଧାନସଭା ପୁରା ରୋକିଦେମୁ, ଟିଚର ମାନକେ କାଁ ହେଲା ଯେ ତାଙ୍କର ହକ୍ ନାଇଁ ମିଲବା, ଏତ୍କି ଗ୍ରେଡ୍ ପେ କାଏଁ ନାଇଁ ମିଲବା, ସମାନ କାମକୁ ସମାନ ଦରମା କାଏଁ ନାଇଁ ମିଲବା? ଆମର ସରକାର ଯଦି ଆଏଲା ମାନେ ସମାନ କାମକୁ ଆମେ ସମାନ ଦରମା ଆମେ ଦେମୁ। ଆମର ପଡ଼ୋଶୀ ରାଜ୍ୟରେ ଦଉଛନ୍, ଅମକା ରାଜ୍ୟରେ, ଢିମକା ରାଜ୍ୟରେ ଦଉଛନ୍, ଆମେ କାଏଁ ଦେଇ ନି ପାରମା? ଫାର୍ଷ୍ଟ ଟାଇମ୍ ଲାଗି ଓଡ଼ିଶାରେ ସରକାର ବନିଛେ ବିଜେପିର, ଫାର୍ଷ୍ଟ ଟାଇମ୍ ଲାଗି। ଦେଇଥିବା ପ୍ରତିଶ୍ରୁତି ବି ସେମାନେ ନିଭେଇ ନି ପାରବାର୍। ଆମର୍ ଇଣ୍ଡିଆରେ ଯେତେ ବି ରାଜ୍ୟ ଅଛେ, ହେଥିର୍ ଭିତରୁ ଗୁଟେ ବି ଏନ୍ତା କେନ୍ସି ରାଜ୍ୟ ନାଇଁ ନା ଯେନେ କି କଣ୍ଟ୍ରାକ୍ଚୁଆଲ ପ୍ରଥା ଅଛେ। ମୁଇଁ ଭାବସିଁ ଯେନ୍ ସତୀଦାହ ପ୍ରଥା ଗୁଟେ କୁସଂସ୍କାର ଥିଲା କି ନି, ସେ ଭଲିଆ ବର୍ତ୍ତମାନର ଶିକ୍ଷକମାନଙ୍କର ସାଙ୍ଗେ ଏଇ ଯେନ୍ ବୃତ୍ତିରେ ଯେନ୍ କଣ୍ଟ୍ରାକ୍ଚୁଆଲ ରଖିଛନ୍, ହେଇ ଲେଭେଲର ଏଇଟା ଗୁଟେ ମାନେ କୁସଂସ୍କାରଟିଏ ଏଇଟା। ଶିକ୍ଷକର ଆତ୍ମବଳ, ମନୋବଳ ଯଦି ଷ୍ଟ୍ରଙ୍ଗ ନାଇଁ କରବେ, ତାର ମେଣ୍ଟାଲିଟିକେ ଯଦି ଷ୍ଟ୍ରଙ୍ଗ ନାଇଁ କରବେ, ସରକାର, ବେଲେ ସେ କ୍ୱାଲିଟି ଏଜୁକେସନ କେନୁ ଦେବା? ଏତେ ଏତେ ମାନେ ଶରମନାକ ମାନେ ତାଙ୍କର ଷ୍ଟେଟମେଣ୍ଟ ମାନେ ଆସୁଛେ, ଏତେ ଉଚ୍ଚ ପଦସ୍ଥ ମାନେ ଅଧିକାରୀ ତ ନାଇଁ କହୁଁ, ଲୋକ ନେତା, ଜନପ୍ରିୟ ନେତା, ମୁଖ୍ୟମନ୍ତ୍ରୀ ଅଛନ୍, କହୁଛନ୍, ସେ ନିଜେ କହୁଛନ୍ ଯେ ସରସ୍ୱତୀ ବିଦ୍ୟା ମନ୍ଦିରରେ ଟିକେ ଭଲ୍ ଶିକ୍ଷା ଦିଆଯିସି in comparison to government school। ମାନେ 1 ଲକ୍ଷ ପିଲା ଦେଇଥିଲେ ପରୀକ୍ଷା, ସେଥିରୁ ଭିତରୁ 10-12 ହଜାର ପିଲା ପାଇଛନ୍ ଗଭର୍ଣ୍ଣମେଣ୍ଟ ସ୍କୁଲରେ। ସେମାନେ ପଢ଼େ ନାଇଁ ଜାନନ୍, କିନ୍ତୁ ଯେନ୍ ମାନେ ଫେଲ୍ ହେଇଛନ୍, ସେମାନେ ସରସ୍ୱତୀ ବିଦ୍ୟା ମନ୍ଦିରରେ ଯାଇକିରି ସେମାନେ ଟିଚିଂ ଦଉଛନ୍ ଆର୍ ସେମାନେ ବେଟର ତାମାନେ ପଢ଼ଉଛନ୍। ଇଟା ସରକାର କହୁଛନ୍, ଇଟା ମୁଖ୍ୟମନ୍ତ୍ରୀ କହୁଛନ୍। ତାରପରେ ଆମର ଗଣଶିକ୍ଷା ମନ୍ତ୍ରୀ କାଣା କହୁଛନ୍? ଆରେ ତମେ ଏମିତି କାଇଁ ହଉଛ ରେ? ହେଁ? 11,100 ଟଙ୍କା ଲେଖା ଥିଲା, ତମକୁ 16,000 ଟଙ୍କା ଦିଆଗଲା, ପୁଣି ରେଗୁଲାର କଣ ହଉଛ? ଏଇସବୁ ବାଜେ ଧନ୍ଦା ଛାଡ଼ି ଦିଅ। ଛୁଆମାନଙ୍କୁ କେମିତି ପାଠ ପଢ଼େଇବ, ତାଙ୍କର କେମିତି ଡିଷ୍ଟର୍ବାନ୍ସ ନ ହବ, ସେ ଉପରେ ଚିନ୍ତା କର। ଫେର୍ ମୁଖ୍ୟମନ୍ତ୍ରୀ କହୁଛନ୍, ଶିକ୍ଷା ଗୁଟେ ପେସା ନୁହେଁ, ଏଟା ଗୁଟେ ନିଶା। ଏଲିମେଣ୍ଟାରୀ ଟିଚର ମାନଙ୍କର ଏତ୍କି ଖରାପ ପରିସ୍ଥିତି ଆସିଛେ। ବର୍ତ୍ତମାନ ଦେଖୁନ୍, ଯେନ୍ ଷ୍ଟ୍ରାଇକ୍ ହେବାର୍ କେ ଥିଲା, ସରକାରକେ ଲେଖିକିରି ଜଣା ଦିଆ ହେଇଥିଲା। ପାଞ୍ଚଟା ଛଅଟା ସଂଘ ଅଛନ୍, ସବୁ ମିଶିକିରି ମିଳିତ ଶିକ୍ଷକ ସଂଘ ବୋଲିକିରି ଗୁଟେ ଫର୍ମେସନ୍ ହେଲା। ତାରପରେ ଡିମାଣ୍ଡସ୍ ରଖା ହେଇଥିଲା କି ଲୋଅର PMGରେ ଜାଗା ଦିଆଯାଉ, ଆମେ ଆନ୍ଦୋଳନ କରମୁ। ଜାଗା ନାଇଁ ନ ବୋଇଲେ, ଜାଗା ନାଇଁ ନ ବୋଇଲେ। ସମସ୍ତଙ୍କର ଲାଗି ଜାଗା ଅଛେ, ଶିକ୍ଷକ ଏଲିମେଣ୍ଟାରୀ ଟିଚର ଲାଗି ଜାଗା ନାଇଁ ନ। ଆର୍ ବର୍ତ୍ତମାନ ଆମର୍ ପୂର୍ବ ଭଳିଆ, ଆଗ ଭଳିଆ ଆମର୍ ଯେନ୍ ଲିଡର ମାନେ ଥିଲେ, ସେମାନଙ୍କର ଦ୍ୱାରା ଗୁଟେ ଆଜି ଷ୍ଟେଟମେଣ୍ଟଟେ ଆସଲା ଯେ ସରକାର ସାଙ୍ଗରେ ଆମର ୱାନ୍ ଟୁ ୱାନ୍ କଥା ହେଇଛେ, ଆର୍ ସେମାନେ ଗୁଟେ ହାଇ ପାୱାର କମିଟି ଗୁଟେ ବନଉଛନ୍। ସେ କମିଟି ଗଠନ ପରେ ପୁଙ୍ଖାନୁପୁଙ୍ଖ ଭାବରେ ଆଲୋଚନା ତର୍ଜମା କରିବେ ଯେ କଣ ଆହୁରି ଦିଗ ରହିଛି। ସେ ଜଣେ ନେତା ଆସିକିରି ବି କହୁଛନ୍, ୟାର ଅନ୍ୟ କୌଣସି ଦିଗ ଅଛି, ସବୁ ଦେଖିବେ। ହେଁ? ଯେତେବେଲେ ଅପୋଜିସନରେ ଥିଲେ ଆପଣମାନେ, ହେତେବେଲେ ହେ ଦିଗ ମାନେ ନାଇଁ ଦେଖି କେଁ ଆଜ୍ଞା? କାଣା ଦିଗ ହେଇପାରବା? ହେତେବେଲେ ଆପଣମାନେ ନାଇଁ ଯାଇକିରି ନାଇଁ କହୁଥିଲେ କେଁ ଯେ ଇ ସବୁ ଦିଗ ହେଇପାରବା, ଟିଚର ମାନେ ରେଗୁଲାର ଆପଏଣ୍ଟମେଣ୍ଟ ହେଇପାରବେ, ଟିଚର ମାନଙ୍କୁ 4200 ଗ୍ରେଡ ପେ ଦିଆଯାଇ ପାରବା, ଟିଚର ମାନଙ୍କୁ ମେଡିକାଲ ଆଣ୍ଡ ଅଲ୍ ଆଲାଉଏନ୍ସେସ୍ ଦିଆଯାଇ ପାରବା, ଟିଚର ମାନଙ୍କୁ ସେଣ୍ଟ୍ରାଲ ପେ ସ୍କେଲ ହିସାବରେ ଦିଆଯାଇ ପାରବା, ଟିଚର ମାନଙ୍କର ସମାନ କାମକୁ ସମାନ ଦରମା ଦିଆଯାଇ ପାରବା? ହେ ସବୁ ଦିଗ ମାନେ ଆପଣମାନେ ଅପୋଜିସନରେ ଥିଲା ବେଲେ କି ଯାଇକିରି ନାଇଁ କହୁଥିଲେ କେଁ? ହେଇ ଟିଚର ମାନଙ୍କୁ ସପୋର୍ଟ ନାଇଁ କରୁଥିଲେ କେଁ? ବର୍ତ୍ତମାନ ସେ ଦିଗ ସବୁ କାଁ ହେଲା, ଭୁଲିଗଲେ କେଁ? ତାରପରେ ଆଉ ଗୋଟେ ଜିନିଷ ପ୍ରଶ୍ନଟେ ଉଠୁଛେ ଇନେ। ପ୍ରାୟ ଲୋକ କମେଣ୍ଟସ୍ ମାନେ ମୁଇଁ ଦେଖୁଛେଁ ସେ ଭିଡିଓରେ ଯେ ପିଲା କହୁଛନ୍, ଯେନ୍ ଆମର ଲିଡର ଅଛନ୍, ଆଗ ଭଲିଆ ସେ ଲିଡର ମାନେ ପ୍ୟାକେଜ ପାଇଗଲେ, ଆର୍ ଆମେ ଆମର୍ ଯେନ୍ ଷ୍ଟ୍ରାଇକ୍ ହେବାର୍ କେ ଥିଲା ବା ଆମର୍ ଯେନ୍ ଦାବି ଥିଲା, ସେଟାକେ ଏକଦମ ବରବାଦ କରିଦେଲେ ବୋଲିକିରି। ମୁଇଁ ତ I am not sure about that। ମୁଇଁ ବିଲକୁଲ ବି ଏ ବିଷୟରେ ବିଲକୁଲ ସିଓର ନୁହେଁ ଯେ ସେମାନେ ପ୍ୟାକେଜ ପାଇଛନ୍, ନାଇଁ ପାଇଛନ୍ କି କାଣା, ବିଲକୁଲ ବି ନାଇଁ। ବଟ୍ ଏତ୍କି ବି ହଡ଼ବଡ଼ି ନିନ ଯେ ଆମର ଶୀର୍ଷ ନେତୃତ୍ୱ ଯଦି କିଛି ଗୁଟେ ଡିସିଜନ ନେଇଛନ୍ ଆର୍ ସରକାର ଟାଇମ୍ ନେଇଛେ ଯେ ମୁଇଁ କିଛି ଗୁଟେ ବେଟରମେଣ୍ଟ କରମି ବୋଲିକିରି, we should have to wait। ଆମକେ ୱେଟ୍ କରବାର୍ କେ ପଡ଼ବା, ଯେହେତୁ ଶୀର୍ଷ ନେତୃତ୍ୱ ଆମର ଯେନ୍ ଲିଡରସିପ୍ ଅଛନ୍, ସେମାନେ ଯଦି ଡିସିଜନ ନେଇଛନ୍ ଯେ ସରକାର ପ୍ରତିଶ୍ରୁତି ଦେଇଛନ୍, ସରକାର ବି ଆସିକିରି, ସରକାରଙ୍କର ଜଣେ ପ୍ରତିନିଧି ଝାରସୁଗୁଡ଼ା ଏମଏଲଏ, ସେ ବି ଆସିକିରି କହୁଛନ୍ ଯେ ୟାର ବିଷୟରେ କିଛି ଆମେ ଚିନ୍ତା କରୁଛୁ ଆର୍ ଅନ୍ୟ କିଛି ଦିଗ ଅଛି ବୋଲେ ଆମେ କରିବୁ ବୋଲିକରି ଯେହେତୁ ମିଡ଼ିଆରେ ଆସିକିରି ବାଇଟ୍ ଦେଇଛନ୍। ଆର୍ ଆମର୍ ଲିଡର ମାନେ ବି ପ୍ରତ୍ୟେକ ସଂଘର ଯେନ୍ ଅଲଗା ଅଲଗା ସେମାନେ ମିଡ଼ିଆରେ ବାଇଟ୍ ଦେଇଛନ୍, ତ ଆମେ ୱେଟ୍ କରବାର୍ କଥା କେତେ ଦିନ ଇଟା। ଇଟା ଆମର ମାନେ ଲାଷ୍ଟ ଅଧିବେଶନ ନୁହେଁ ସେ, ଇତାର ପରେ ଫେର୍ ନେକ୍ସଟ ଅଧିବେଶନ ଆବାର୍ କେ ଯାଉଛେ, ପଞ୍ଚାୟତ ଇଲେକ୍ସନ ଆବାର୍ କେ ଯାଉଛେ, ଫେର୍ ଏମଏଲଏ ଇଲେକ୍ସନ ଆବାର୍ କେ ଯାଉଛେ। ଚିନ୍ତାର ବିଷୟ ନିନ, ଯେବେ ଚାହେମା ଷ୍ଟ୍ରାଇକ୍ କରି ପାରମା। ବଟ୍ ବର୍ତ୍ତମାନ ଟିକେ କିଛି ଦିନ ୱେଟ୍ କରବାର୍ କଥା। ବଟ୍ ୱେଟ୍ ମତଲବ ଶୁଇବାରଟା ନୁହେଁ ସେ, ସବୁବେଲେ ଚେତିକି ରହବାର୍ କଥା। କାଏଁଥିଲାଗି ବୋଲେ କହୁଛେଁ, ମୁଇଁ ପହଲାରୁ କହୁଛେଁ, ଇଂରେଜର ପଲିସି ଥିଲା ଡିଭାଇଡ୍ ଆଣ୍ଡ ରୁଲ୍। ଏକତାକେ ଭାଙ୍ଗି ଦିଅ ଆର୍ ଏକଦମ ମସ୍ତ ଶାସନ କର ସମସ୍ତଙ୍କର ଉପରେ। ସେଇ ଭଳିଆ ଆମର ଯେହେତୁ ମିଳିତ ଯେନ୍ ଶିକ୍ଷକ ସଂଘ ଅଛେ, ସାତଟା କେତେ ଗ୍ରୁପ ଅଛନ୍, କିଏ କହୁଛେ ଯେ ଆମକେ 4200 ଗ୍ରେଡ୍ ପେ, କିଏ କହୁଛେ ଯେ ଆମର 6 ବର୍ଷକେ ରେଗୁଲାର ହିସାବରେ କାଉଣ୍ଟ କରାଯାଉ, କିଏ କହୁଛେ ଯେ ଓଲ୍ଡ ପେନସନ୍ ସ୍କିମ୍ ଦିଆଯାଉ, କିଏ କହୁଛେ ଯେ ଆମକେ ମେଡିକାଲ ଫେସିଲିଟିଜ୍ ଦିଆଯାଉ, ଆର୍ କିଏ କହୁଛେ ଯେ ପହେଲା ବର୍ଷରୁ ହିଁ ରେଗୁଲାର ବୋଲିକିରି, ମାନେ କଣ୍ଟ୍ରାକ୍ଚୁଆଲ ଉଚ୍ଛେଦ ହଉ ବୋଲିକିରି। ସମସ୍ତଙ୍କର ଦାବି ଅଲଗା ଅଲଗା। ତ ସରକାର ଇଟା ବି ଚାଲ୍ କରିପାରେ, ସରକାର ଇଟା ବି କୂଟନୀତି କରିପାରନ୍ତ। କିଛିଟା ଗ୍ରୁପକେ ସେମାନେ ଖୁସି ହେଲା ଭଲିଆ କିଛି ଡିସିଜନ ନେଇଯିବେ, ଯେନ୍ଥିରେ କି ଆମର ଭିତରେ ଫାଟ ସୃଷ୍ଟି ହେଇଯିବା। ଆରେ ଇଟା ହେବା, ପକ୍କା ହେବା ଇଟା। ସେଥିର୍ ଲାଗି ଆମର ଯେନ୍ ନ୍ୟୁ ଜଏନିଂ ଅଛନ୍, ସେମାନେ ବି ସମସ୍ତେ ସତର୍କ ହେଇକିରି ରହେବାର୍ କଥା। ଇଥିର୍ ଲାଗି ଯେ ଇଟା ଭାଇ ମୁଇଁ କହିଛେଁ, ପହଲାରୁ କହିଛେଁ, ମୋର୍ ପହଲା ଭିଡିଓରୁ ବି ଦେଖି ପାବ। ଇଟା ଗୁଟେ ଜୋର୍ ଜାର୍ ମୂଲକ ତାର୍। ଇଟା ସମିଆ ଏନ୍ତା ଚାଲିଛେ ଯେ ନା, ନିଜର୍ ହକ୍ଟା କିନି ଛଡ଼େଇ ଆନବାର୍କେ ପଡ଼୍ସି। ତମକେ କେହି ଆସିକିରି ଅଫର୍ ନାଇଁ କରେ ଯେ ଭାଇ ନେ ବୋଲିକିରି। ଷ୍ଟ୍ରଗଲ୍ କରିକେ ପଡ଼୍ସି, ଲଢ଼ିକେ ପଡ଼୍ସି, ନିଜର୍ ହକ୍କେ ଛଡ଼େଇକିରି ଆନବାର୍କେ ପଡ଼୍ସି। ଆର୍ ସେଥିର୍ ଲାଗି ଦରକାର କାଣା? ଏକତା, ଏକ ହେଇକିରି ରହବାର୍। ଆଉ ଆମର୍ ହକ୍ ଲାଗି ଏବେ ଯେନ୍ ସରକାର ଡିସିଜନ ଯେନ୍ ନେମି ବୋଲଛନ୍, ହେଥିର୍ ଭିତରେ ବି ମୁଇଁ I am sure about that, କେବେ ବି ପିଲାମାନେ ତମେ ରେଗୁଲାର ହେଇଗଲ ବୋଲିକିରି, ତମର କୌଣସି ମାନେ ଠିକା ଯେନ୍ ଅଛେ, ହେଟା ଉଚ୍ଛେଦ ହେଇଗଲା ବୋଲି କେବେ ରେଜଲ୍ଟ ନାଇଁ ଆସେ। ଆମକେ ଏକଲାକେ ଲଢ଼ିକେ ପଡ଼ବା। ଆମର୍ କଣ୍ଟ୍ରାକ୍ଚୁଆଲ ଏବୋଲିଶ କରବାର୍ ଲାଗି ଆମକେ ଲଢ଼ିକେ ପଡ଼ବା, ଆମକେ ଲଢ଼ିକେ ପଡ଼ବା, ଆମର୍ ବ୍ୟାଚ୍କେ ଲଢ଼ିକେ ପଡ଼ବା। ଆମର୍ ଲିଡରସିପ୍କେ ଷ୍ଟ୍ରଙ୍ଗ ହେବାର୍କେ ପଡ଼ବା, ଆମର୍ ୟୁନିଟିକେ ଷ୍ଟ୍ରଙ୍ଗ କରବାର୍କେ ପଡ଼ବା। ଆର୍ ନ୍ୟୁଜ୍ ସମସ୍ତେ ଦେଖୁଛନ୍ ଭାଇମାନେ, ସମସ୍ତେ ଜାନୁଛ। ସବୁବେଲେ ବି ଭୋକାଲ, ଆୱାଜ ଉଠ, ନିଜର ଯେନ୍ ମତ ଅଛେ କମେଣ୍ଟସ୍ ମାଧ୍ୟମରେ ଜଣାଅ, କେହି ଶୁଇକିରି ନାଇଁ ରହ। ବଟ୍ ଯାହା ବି ହଉ, ଶୀର୍ଷ ନେତୃତ୍ୱ ଆମର ଯେନ୍ମାନେ ଅଛନ୍, ମାନେ ଲିଡର୍ସ, ସେମାନେ ବି ଷ୍ଟେଟମେଣ୍ଟ ଦେଇଛନ୍ ଆସିକିରି ଯେ କିଛି ସରକାର ଟାଇମ୍ ନେଇଛନ୍ ଆରୁ କିଛି ଗୁଟେ ଭଲ୍ ରେଜଲ୍ଟ ଦେବେ ବୋଲିକିରି। ଆମେ ସେତେ ଦିନ ୱେଟ୍ କରିଦଉ। କେତେ ଦିନ ଯାଏ? ଯେହେତୁ ଇ ଅଧିବେଶନ ସରିଗଲାନ, ନେକ୍ସଟ ଅଧିବେଶନ ଯାଏ, ନାଇଲେ ଫେର୍ ଚଲାମା। ତାଙ୍କର ଷ୍ଟେଟମେଣ୍ଟ କାଣା ହଉଛେ ଯେ, ଷ୍ଟ୍ରାଇକ୍ ତ କେବେ ବି କରିପାରମା ଭାଇ, ଆନ୍ଦୋଳନ କେବେ ବି କରିପାରମା। କିନ୍ତୁ ମୁଇଁ ଚାହେଁସି ଯେ, ମାନେ ମୋର୍ ହୃଦୟରୁ ଇଚ୍ଛା ଯେ ଶିକ୍ଷକ ଏକତାଟା ଯେନ୍ ଅଛେ, ଫାର୍ଷ୍ଟ ଟାଇମ୍ ଲାଗି ଇଟା ଗୁଟେ ଏକତା ହେଇଛେ, କମ୍ ବେଶୀ କିରି। କେବେ ବି ତ ମାନେ 100% ୟୁନାଇଟ୍ ହେବା ବୋଇଲେ ହେଟା ସମ୍ଭବ ନୁହେଁ। ଯେତ୍କି ବି ହଉ, ଗୁଟେ କମ୍ପ୍ରୋମାଇଜ୍ କରି ଯେତ୍କି ବି ହେଇଛେ, ହେତ୍କି ଏକତାଟା ଥଉ। ଆର୍ ସମସ୍ତଙ୍କର ଡିମାଣ୍ଡସ୍ ପୁରା ହେଲେ ଯାଇକିରି ଯେନ୍ ସାତଟା ସଂଘ ଅଛେ, ସେ ସଂଘ ସମସ୍ତଙ୍କର କିଛି କିଛି ଡିମାଣ୍ଡସ୍ ଯଦି ପୁରା ହେବା, ବେଲେ ଯାଇକିରି ଷ୍ଟ୍ରାଇକ୍ ବନ୍ଦ ହେବା। ଇଟା ଆମର ଡିସିଜନ୍ ହେବାର କଥା। ଆର୍ ମତେ ଫାଇଦା ମିଲିଗଲା ବୋଲେ, ଚଲ ଭାଇ, ଆମେ ସାଇଡ୍ ମାରଲୁ, ଇଟା ଯଦି କହେଲେ, ମାନେ ଆମର ଉପରେ ସବୁବେଲେ ଖେଲୁଥିବେ ସରକାର। କିନ୍ତୁ ଏତେ ଶରମନାକ କଥା ହେ, ଫାର୍ଷ୍ଟ ଟାଇମ୍ ଲାଗି ସରକାର କାହାର, ହେଇ ଟିଚର ଷ୍ଟାଫର, ଯେହେତୁ ପୂର୍ବ ସରକାର ନି ପୁରା କରଲେ ତାଙ୍କର ଡିମାଣ୍ଡସ୍ ବୋଲିକିରି, ହେଇ ଟିଚର ଷ୍ଟାଫ ଏତ୍କି ସପୋର୍ଟ କରଲେ ବୋଲିକିରି ଆଜ୍ ସରକାର ଗଠନ କରିଛନ୍। ଆର୍ ଆପଣମାନେ ନିଜେ ଯାଇକିରି ସେନେ କହୁଥିଲେ ଯେ ଆମେ ଇଟା ଆସଲେ ସରକାରରେ ଇଟା ସବୁ କରମୁ ବୋଲିକିରି। ନିଜର ମୁହଁରେ କହିଥିବା କଥାମାନକେ ବି ଆପଣମାନେ ରକ୍ଷା କରବାର ବି ହେତ୍କି ବି ତାକତ ନାଇଁ ନ କେଁ? ହେତ୍କି ବି ତାକତ ନାଇଁ ନ କେଁ? ଆପଣମାନେ ରାଜ୍ୟ ଚଲାବେ, ରାଜ୍ୟ ଲିଡରସିପ୍ କରବେ, ଆପଣମାନଙ୍କର ହେତ୍କି ବି ତାକତ ନାଇଁ, ନିଜେ କହିଥିବା କଥା ଗୁଟେ ବି, ନିଜର କଥା ଦେଇଥିବା କଥାଟେ ବି ପୁରା କରବାର ବି ତାକତ ନାଇଁ ନ କେଁ? ଯାହା ପାରି ତାହା ଭାଷଣ ମାନେ ଦଉଛନ୍। 11,000 ଟଙ୍କା ବହୁତ ହେ କେଁ? 16,000 ଟଙ୍କା ବହୁତ ହେଇଗଲା? ପୁରା ଆର୍ଥିକ ସଚ୍ଛଳତା ଦେଖାଯିବା, ସମସ୍ତେ ତାର ମାନେ ପୁରା ମର୍ସିଡିଜ୍ ବସବେ ଟଙ୍କା 16,000ରେ। ଦରମା ଆମର ଓଡ଼ିଶା ସବୁନୁ ଲାଷ୍ଟ ରାଜ୍ୟ ବା ଗରିବ ରାଜ୍ୟ ନୁହେଁ ସେ ଇଣ୍ଡିଆର। ଆର୍ ବହୁତ ସାରା ଗରିବ ରାଜ୍ୟ ଅଛନ୍, କିନ୍ତୁ ଗରିବ ସେ ଗରିବ ରାଜ୍ୟ ନେ ବି ଇ କଣ୍ଟ୍ରାକ୍ଚୁଆଲ ଭଳିଆ କୁସଂସ୍କାର ବା କୁପ୍ରଥା ବିଲକୁଲ ବି ନାଇଁ। ଲିଷ୍ଟ ମାନେ ଆପଣମାନେ ଦେଖୁଥିବେ କେନ୍ଠାନେ କେତେ ସାଲେରୀ ଅଛି। ହେ ଓଏଭି, କେଭି, କେନ୍ଦ୍ରୀୟ ବିଦ୍ୟାଳୟ, ଆଦର୍ଶ ବିଦ୍ୟାଳୟ, ତାରପରେ ନବୋଦୟ ବିଦ୍ୟାଳୟ, ଆର୍ ଯେତେ ବି ଆମର ହିନ୍ଦୀ ବେଲ୍ଟ ଷ୍ଟେଟ୍ ମାନେ ଅଛେ, ଯେନ୍ତା କି ଆମର ଦିଲ୍ଲୀ ହେଲା, ରାଜସ୍ଥାନ ହେଲା, ଇଆଡ଼େ ମଧ୍ୟପ୍ରଦେଶ ହେଲା, ଉତ୍ତରପ୍ରଦେଶ ହେଲା, ଇଟା ସବୁ ମାନେ ସେଣ୍ଟ୍ରାଲର ଯେନ୍ଟା ଅଛେ ପୁରା ସେମ୍ ସେମ୍ ଦିଆଯାଉଛେ ପ୍ୟାକେଜ। ପୁରା ଛୁଟିଆ ଛୁଟିଆ ରାଜ୍ୟ ମାନେ ବି 35-40 ହଜାର ଲେଖା ଷ୍ଟାର୍ଟିଂ ସାଲେରୀ ଦଉଛନ୍। ଆର୍ କଣ୍ଟ୍ରାକ୍ଚୁଆଲ ପ୍ରଥା ବୋଲିକିରି ନାଇନ। ସୋ ଫ୍ରେଣ୍ଡସ୍, ୱେଟ୍ କର୍ମା, ଜରୁର ହେ। ୱେଟ୍ କର୍ମା, ବଟ୍ ଶୁଇବାର୍ ନାଇନ। ମୋର୍ ହେତ୍କି ନ ଖାଲି କହେବାର୍ ଥିଲା, ମୁଇଁ ହେଥିର୍ ଲାଗି ଭିଡ଼ିଓଟା ବନାଲି। ୱେଟ୍ କର, ଆମର୍ କାଣା ଆସୁଛେ ନେକ୍ସଟ, ୱେଟ୍ କର୍ମା। କିନ୍ତୁ ଆମର୍ ହକ୍ ଯେନ୍ଟା ଆଏ, ଯେନ୍ଟା ହେମାନେ କହିଥିଲେ, 100ରୁ 100% ହେମାନେ କରଲେ ଯାଇକିରି we are happy. But ଗୁଟେ ଜିନିଷ୍ ଆଏ, ମୁଇଁ ସବୁବେଲେ କହେସି, ଆମେ ଗୁଟେ କେନ୍ ଜନ୍ମର୍ ଗୁଟେ ପୁଣ୍ୟ କାମଟେ କରିଥିଲା, ସେଥିର୍ ଲାଗି ଗୁଟେ ଟିଚର ହିସାବରେ ଆଜି ନେ ରିକ୍ରୁଟ୍ ହେଇଛୁଁ। ତ କେହି ବି ପଢ଼ାବାରେ ବା ଶିକ୍ଷାଦାନରେ ବିଲକୁଲ ବି ମାନେ କମି ନାଇଁ ରଖବେ। କାଏଁଥିର୍ ଲାଗି ବୋଲେ ମୁଇଁ ଯାହା ଭାବସି, ହେଟା ଗୁଟେ ପାପ୍ ଏ, ହେଟା ଗୁଟେ ପାପ୍ ଏ। ତ ଆମକେ ପାପ୍ କରବାର୍ ନାଇନ। ଛୁଆମାନକେ ଶିକ୍ଷାଦାନରେ ବିଲକୁଲ ବି ଆମେ କମି କରବାର୍ ନାଇନ ଭାଇ। ପୁରା ଶିକ୍ଷାଦାନ, ଭରପୁର ଶିକ୍ଷାଦାନ ଦିଆଯିବା। ବାକି ଆମର୍ ହକ୍ ଲାଗି ବି ଆମେ ଚେତିକି ରହବାର୍ ଅଛେ ଆର୍ ଦରକାର ପଡ଼ଲେ ଲଢ଼ବାର୍ ଅଛେ। ସୋ ହେତ୍କି ନ କହେବାର୍ ଥିଲା ଫ୍ରେଣ୍ଡସ୍। ଫେର୍ ଦରକାର ପଡ଼ଲେ ଭିଡ଼ିଓ ବନାମି, ନାହେଲେ ମୋର୍ ଭିଡ଼ିଓ ବନାବାର୍, ମୁଇଁ ହେନ୍ତା ବି ପହଲା ଆଗରୁ ବି କହିଛେଁ ଯେ ଭିଡ଼ିଓ ବନେଇକିରି ମନିଟାଇଜ୍ କରମି ଆର୍ ପଇସା କମାମି, ହେଟା ମୋର୍ ବିଲକୁଲ ବି ଉଦ୍ଦେଶ୍ୟ ନୁହେଁ। ମୋର୍ ନିଜର୍ ମନର୍ ଭାବନା ଗୁଟେକେ ମୁଇଁ ବ୍ୟକ୍ତ କରବାର୍ ଲାଗି ବା ପ୍ରକାଶ କରବାର୍ ଲାଗି ଇଟା ଗୁଟେ ମିଡ଼ିୟମ୍ ଏ। ଆପଣମାନଙ୍କର ସାଙ୍ଗେ ମୋର୍ ମାନେ ଭାବନାକେ ସେୟାର କରବାର୍ ଲାଗି। ଆପଣମାନେ ବି ଯଦି ମୋର୍ ଭାବନା ସାଙ୍ଗେ ଆପଣଙ୍କର ଭାବନା ଯଦି ମ୍ୟାଚ୍ ହଉଛେ ବେଲେ ଭାଇ ଆପଣମାନେ କମେଣ୍ଟସ୍ କରିବେ, ସପୋର୍ଟ କରବେ, ଲାଇକ୍ କରବେ, ସେୟାର କରବେ, ସମସ୍ତଙ୍କୁ ଏ ଭିଡ଼ିଓ ପହଞ୍ଚାବେ। ଆର୍ ସବୁନୁ ବଡ଼ କଥା, ଶିକ୍ଷାଦାନ ଏକଦମ ଜୋରସୋର କରୁନ୍ ଆଉ ଚେତିକିରି ରହୁନ୍, ତାକି ଆମର୍ ହକ୍କେ ଆମେ ଲଢ଼ିକିରି ଯେନ୍ତା ପାଇପାରମା। ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ।